ମରସୁଆ। ଯେତେବେଲେ ଦେଖିଲେ ଖାଲି ହେ ମଦ ଭାଟି, ସକାଲୁ ଖାଲି ହେ ରାଏତ ତକ୍ ଖାଲି ହେ ମଦ ଭାଟି ନୁ ବସିଛେ, ଆଉ ହେ ମଦ ପିଉଛେ ନ। ହେ ମଦ ପିଇ ପିଇ ପୁରା ଘୁଡ଼ା ମଦ ହେଇଗଲାନ। ମାଝିଟା କାଣା କରୁଛେ, ହେ ଛୁଆ ପିଲା କାଣା କରୁଛନ୍ ଜାନୁଛେ? ଖାଲି ମଦ ପିଉଛେ। ଆସ ଦେଖେ, ପୁରା ଭଲ୍ କରି ବତାମି। ବରମସା ଖାଲି ମଦ ପିଉଛେ, ଆଉ ଇଆଡ଼େ ମୁଇଁ ଘାଟି ଘାଟି ହେଇକି ମରୁଥିମି ସବୁବେଲେ। ଅସୁବିଧା। ଏ ସେଲଫି ବାବୁ, ସେଲଫି ବାବୁ, ଲେଫ୍ଟ ରାଇଟ୍ କରି ଫଟୋ ଗୁଟେ ମୋର୍ ସାଙ୍ଗେ ଉଠେଇ ଦେ। ଦେଖ ତ, ଏ ବାଟ୍ ଘାଟ ଦେଖ ତ, କିଏ ଇଟା ଶଲା ନେତା ହେଇଛନ୍ କି କାଁ ହେଇଛନ୍ ରେ, ବାଟ୍ ଘାଟ ବି ବନାବାର୍ ନାଇଁ ଯେ। ହାଁ? ଶଲା ମତେ MLA ବନେଇଥିଲେ ଇନର୍ ବାଟ୍ ଘାଟ ଚକ୍ ଚକେଇ ଦେତି। ଏରୋପ୍ଲେନ୍ ଉତରି ଯାଇନ। ହାଁ? କାଣା ଯେ କିଏ ଜାନି, ନେତା ବନମି ମୁଇଁ। I am Narendra Modi from Sambalpur. ଗୁରୁ, ଇଟା କାହିଁ ନଉଛ ମତେ ରପଟେଇ ରପଟେଇ? ମତେ ସେ ନାଗ ନାଗିନର ମଣି ଯେନ୍ତା କରି ଦରକାର ଅଛେ। ଜବ୍ ତକ୍ ମୁଇଁ ନାଇଁ ଆନମି, ମୋର୍ ଜୀବନ ହାୟ ନାଇଁ ଲାଗେ। ମୁଇଁ ସେ ନାଗ ନାଗିନକେ ଖୁଜି ଯିମା। ଶୁନବାର୍ କେ ପାଇଛେଁ, ସେ ପଦମପୁର ନ ସେ ନାଗ ନାଗିନ ଅଛନ୍ ବୋଲି। ହଁ ଯେ ଗୁରୁ। ହଁ। ଇଟା ତ ସାପ୍ ଗୁଡ଼ା ବାଗିର୍ ଦିଶୁଛେ, ଇନା ଦେଖତା କେଁ, ନାଗ ନାଗିନ ଅଛନ୍ କାଏଁ ଯେ? ଦିନ ପଛେ ଦେଖମି। ହଁ। ହଁ, ଠିକ୍ ଅଛେ, ଧର୍। ଏ ବୁଆ, ଏ ବୁଆ। ଏ ବୁଆ, ବୁଆ, ସାପ୍ ଚାବିଦେଲା, ସାପ୍ ଚାବିଦେଲା। ଏ ବୁଆ, ଶୁଣ। ଏ ବୁଆ। ଗୁରୁ, ମୁଇଁ ହେଟା ପତରଟେ ଲେଛେ ଦେଇଥିନି। ହାଁ? ତୁଇ ଡାହି ଲେଛେଇଛୁ? ଆର୍ ମତେ କହୁଛୁ, ଖାମଖିଆଲି କରୁଛୁ ହାରାମି, ଏଡ଼େ ବଡ଼ ଗୁରୁ ସାଙ୍ଗେ। ହେଁ? ଦେଖ ତ, ମୋର୍ ଜୀବନ ପଲାବାର ଉପରେ ଥିଲା। ଡାହି ଖଣ୍ଡେକେ ଲେଛେଇ ଦେଇଛି। ମୁଇଁ ନାଇଁ ଫାସି ଯାଏ? ଦେଖ ତ, ତୁଇ କେନ୍ତା ଚେଲା ରେ? ଦୁଷ୍ଟ ଚେଲା। ଚଲ୍, ପଦମପୁର ଚଲ୍। ଇନ ନାଗ ନାଗିନ ନାଇଁ ପାଏଲା, ହେଠାନକେ ଚଲ୍। ମତେ ଭାତ୍ ତୁନ୍ ଦେବା ନାଇଁ, କିଛି ନାଇଁ, ମଦ ନାଇଁ ପିଇମି ବୋଲେ କାଁ କରମି? ଆଁ? କରଲା ଶାଗ୍ ଥି ଭାତ୍ ଦଉଛେ ଖାଇବାର୍ ଲାଗି, କାଁ ରେ କାଁ, ବେଟୁ। ବାରେ ରେ, ଆରେ ମୋର୍ ଡାର୍ଲିଂ, ଆରେ ବାରେ ରେ, ଖାଇଗଲେ ରେ, ଗୁନିଆ ଘାସୁରି ବୋଲିର। ଏ ବୁଆ, ଇ ବରମସାର ଭୁଟଭୁଟି ଦେଖ ତ। ହେ ମଦ ଭାଟିକେ ଗଲା, ମଦ ପେଟେ ପିଇକରି ପଲେଇ ଆଲା, ଇନୁ ଯେ ଢୁସମା ମାରିକରି ପଡ଼ିଛେ, ଉଠ ରେ। ଆଗୋ। ତତେ ମୁଇଁ କହେସି କେଁ ମଦ ପିଇ ଯା ବୋଲି କରି? ହାଁ? କହେସି କେଁ ମଦ ପିଇ ଯା ବୋଲି କରି? ଟିକେ ତ ପିଇଛେ ରେ, ଏତ୍କି ର। ହେ ଟିକେ ପିଇଛୁ, ମୁଇଁ ଆଉ ନାଇଁ ଦିଶମା, ମୁଇଁ ଏକା ଫୁଟି ଯାଇଛେ। ଦେଖ ତ କେନ୍ତା ମଦ ପିଇକରି ଆଇଛୁ, ଇନୁ ଢୁସମା କରି ପଡୁଛୁ, ହେଁ? ନାଇଁ। ନାଇଁ ସରମ ଲାଗୁଛେ କି ନି? ଘରେ କାଣା ଅଛେ, କାଣା ନାଇଁ ନ, ତୁଇ ଜାନୁଛୁ ସବୁ? ଖାଲି ମଦ ପିଇବାର୍ ଯାଇଛୁ ନା? ଛୁଆ ମାନେ କାଣା କରୁଛନ୍, ହେ ମାଇଝି କାଣା କରି ଜାନୁଛୁ? ଆ, ତତେ ଭଲ୍ କରି ବତାମି, ବରମସି। ଆରେ, କିଏ ବୁଆ? ମଦ ପିଇବାରେ କେନ୍ତା ଆରେ, ନାଇଁ, ନାଇଁ। ଏ ଧନ, ଓ, କାଁ କରୁଛ ଏଟା? କାଁ କରୁଛେ? ହେଁ? ଡେଲି ମଦ ପିଇକରି ପଲେଇ ଆଉଛୁ, ଇ କମଲ ଥି ମୁତି ଦଉଛୁ ନା ରେ? ମୁଇଁ ମୁତିଛେଁ ହେତି? ନାଇଁ, ମୁଇଁ ମୁତି ଦେଇଛେଁ। ତୋତେ ଲାଜ ସରମ ଲାଗୁଛେ କି ନାଇଁ? ଆଉ ଯଦି ଦିନେ ମଦ ପିଇକରି ଆଇଲୁ କି ନି, ଦେଖବୁ କେନ୍ତା କରମି ତତେ। ମୁଇଁ କେତେବେଲେ ଏଥି ମୁତି ଦେଲି, ମୁଇଁ ତ ନାଇଁ ଜାନି ପାରବାର୍ ବାବୁ। ଆଉ ଦିନେ ଯଦି ମଦ ପାନି ପିଇକରି ଆଇଲୁ କି ନି, ଆଉ ହେ କମଲ ଥି ମୁତଲୁ, ଆଉ ଘରେ ତୁଇ ଆଉ ନାଇଁ ଆସିବୁ ନା, ହେ ଗୁହାଲେ ଶୁଇବୁ। ବରମସିଆ। କାଁ ଲାଗି ଏନ୍ତା ରାଗୁଛୁ ରେ ଧନ? ଏଥର ୱାଟର ପ୍ରୁଫ ବାଲା କମଲ ଘିନମା, ମୁତଲେ ବି ଜଣା ନାଇଁ ପଡେ। ଗୁରୁ, ଗୋଡ଼ ମାନେ ଚିଏ ଗଲାନ, କେତେ ଚାଲମା ଆରୁ? ଇଟା ସେ ପଦମପୁର ଏ। ଆଏଲାନ, ଆଏଲାନ। ଚଲ୍। ଯେ ଗୁରୁ, ଏ କୁକୁର ବାଗିର କାଣା କେ ଶୁଙ୍ଗୁଛ? ହଟ୍ ବେଟା। ଆରେ ନାଗ ନାଗିନ୍ ଇନ ଅଛନ୍ ମତେ ଲାଗୁଛେ। ତାକର କହର ଆଏଲାନ। ହେଁ? ହଁ, ମୁଇଁ ଜାନବାର କେ ପାରଲି ନ, ତାକର କହର ଇ ଆଖେ ପାଖେ କେନ ଅଛନ୍। ଖୁଜବାର କେ ପଡ଼ବା। ଇନ ଅଛେ, ନାଗ ନାଗିନ୍ ଇନ ଅଛନ୍। କହର ଆଏଲାନ। ଗୁରୁ, ଆଉ ନାଇଁ ଦେଖନ, ବୀନ୍ ବଜନ। ବୀନ୍ ବଜାମା? ହଁ। ନଚେଇ ନଚେଇ ମାରିଦେଲାନ ରେ ବୁଆ। ଇ ବାବା ନା ଜଙ୍ଗଲେ ରହି ଦଉଛେ ନା ଘରେ ରହି ଦଉଛେ, ଫସି ଯିବ ଟକା ରେ ଘ ବାବା। ମଣି ଉକଲା। ଫିର ମଣି ବୋଇଲା ନା, ମରି ଗଲି। ମଣି ଉକଲା। ମଣି ଥିମ୍। କାଣା ତାର ତଲି ପେଟ କେ ମାର ଆର୍ ମଣି ଉକଲା। ମଣି କାହିଁ ପାଇଲ ହୋ? ମଣି, ମଣି ବୋଲି ବୋଲି ମୋର୍ ଜୀବନ ଖାଇଦେଲାନ। ମଣି ବହରା। ଏ ବୁଆ ହୋ। ଏ ମଣି ବହରା। ମଣି ବହରା। ମଣି ଉକଲା। କିଏ କେନ୍ତା ରଡୁଛେ? ତୁଇ ଆଉ? ହଁ, ହଁ, ମୁଇଁ ଏ। କାହିଁ ଗଲା ଇ ତଲିପଡ଼ା ନାଗିନ୍ ଗୁରି? କେତେ ବେଲୁ ମୁଇଁ ଜୁଗିଛେଁ। ଇଦି ତ କିନ୍ଦ୍ରିସି ବାବୁ। ଆଜ୍ ଭେଟ୍ ଟିକେ ହେମି, ତାକେ ଦେଖମି ବୋଲି ଭାବୁଥିନି। ଇଦି ଜି ଫେର୍ ମୋର୍ ନାଗିନ୍ ଜାନଲେ ମୋର୍ ଜୀବନ ଖାଇଦେବା। କାହିଁ ଗଲା, ଇଦି ତ କିନ୍ଦ୍ରିସି ବାବୁ। କାହିଁ ଗଲା ରେ ସେ ନାଗିନ୍? କାଣା ଧନ? ତମେ ଖାଲି ଜଙ୍ଗଲ ତରା ତରା, ଇ ଜଙ୍ଗଲ ସେ ଜଙ୍ଗଲ ହେଇକିରି ବୁଲୁଛ। ମୁଇଁ କାଣା ନାଇଁ ଜାନବାର କହୁଛ? ହେ ତଲିପଡ଼ାର ହେ ନାଗିନ୍ ଗୁରିକେ ତମେ ଭଲ୍ ପାଏସ ନା? ଏ ମା, ତୋତେ ଜୁହାର କରୁଛେଁ ରେ ମୋର୍ ମା, ତୁଇ ଏନ୍ତା ନଜରରେ ମତେ ନାଇଁ ଦେଖ। ତୋର୍ ଅଲାବା ମୁଇଁ କେହନି ନାଗିନ୍ କେ ମୁଇଁ ଆଁଖ୍ ଉଠେଇ କରି ନାଇଁ ଦେଖ। ତ ଇହାଦେ କାହାକେ ଏନ୍ତା ଏନ୍ତା କରି ଖୋଜୁଥିଲ ହେ? ମୁଇଁ କାଣା ନାଇଁ ଜାନି କହୁଛ? ଯେତେନେ ହେଲେ ବି ଇଚ୍ଛାଧାରୀ ନାଗିନ୍ ଏ। ସୁନ ଧନ, ମୁଇଁ ତମକୁ ସଫା ସଫା କହି ଦଉଛେଁ। ହଁ। ତମେ ହେ ନାଗିନ୍ ଗୁରିକେ ଛାଡ଼ି ଦିଅ, ନାହେଲେ ମୁଇଁ ତମକୁ ଆମ୍ ପତର ଦେଇଦେମି, ଛାଡ଼ ପତର ଦେଇଦେମି। ତୋତେ ଜୁହାର କରୁଛେଁ ରେ ମୋର୍ ମା, ମୁଇଁ କାହାକେ ଆଜ୍ ତକ୍ ଆଁଖ୍ ଉଠେଇ କରି ବି ନାଇଁ ଦେଖେ, ଜାନିଛୁ? ପଛେ କେତନି କେତନି ନାଗିନ୍ ପଡ଼ିଛନ୍, ମତେ କେତେ ଥର ଭଲ୍ ପାଏସିଁ ବୋଲିକରି କହେଲେ ନ, 8.5ଟା ନାଗିନ୍ ମୋର୍ ପଛେ ପଡ଼ିଛନ୍, ଜାନିଛୁ? ସତେ ଧନ, ତୁମେ ମତେ ଏତେ ଭଲ୍ ପାଏସ? ହଁ। ଜାନିଛ, ମତେ ବି ନାଗ୍ ମାନେ କେତେ ଭଲ୍ ପାଏସନ୍, ବାକି ମୁଇଁ ତମକୁ ଏକା ଭଲ୍ ପାଏସି। ହେଟା ତ ପ୍ୟାର୍ ଏ ମୋର୍ ଧନ, ମୁଇଁ ତମକେ ଭଲ୍ ପାଏସି, ତୁମେ ମତେ ଭଲ୍ ପାଏସ, ଜାନିଛ? କାହିଁ ଗଲେ ଗା? ଆଜ୍ ଗୁସେ ବି ସାପ୍ କଟିଆ ନାଇଁ ଦିଶବାର୍, ହେଁ? ମହା ମୁସ୍କିଲ ହେଇଗଲା ବୋ। ଇହି। ଆରେ ଗୁଠେ ସାପ୍ ନାଇଁ ଦିଶବାର୍, ଏନ୍ତା ହିଁ ଫୁକି ଫୁକି ଅଥା ହେଇଗଲି ନ। ଏ ବୁଆ! ଗୁରୁ, ମୁଇଁ ଏ, ଗୁରୁ। ପକେଇଦେମି ଚଟକନ ଯେ, ତୁଇ କାଣା ଗୁରୁ, ଗୁରୁ? ଇନେ ତ ସାପ୍ ସୁପି ଗୁଠେ ନି ଦିଶବାର୍, କାଣା କେ ଫୁକୁଛ ଇଟା? ମୋର୍ ଜୀବନ, ମୋର୍ ଜୀବନ କେନ୍ତା ଲାଗି ଯାଇଥିଲା ନ। ଏଇ କଣ କାମୁଡ଼ି ଦଉଛି। ହଁ ଯେ ଗୁରୁ, ଯେ ଇନେ ତମେ କାଣା କରୁଛ? ନାଚୁଛେଁ। ନାଇଁ ଦେଖବାର୍, ସାପ୍ ଧରି ଆଇଛେ ବୋଲି। ହେଁ? ଇନେ ତ କିଛି ନାଇଁ ଦିଶବାରେ। ତମେ ଡେଣୁକେ ଦେଖିଲେ ଡରସ, ଆରେ ଇନେ ସାପ୍ ଧରୁଛ। କାଣା ବୋଇଲୁ? ସାଲା ମୁଇଁ କେଡ଼େ ବଡ଼ ଜାନିଛୁ ସାପ୍ ଧରୁଆ? ନାଗ ବାଚା ଶିଖିଛେଁ ପରେ ମୁଇଁ। ଆନାକୋଣ୍ଡା ନାଁ ଶୁନିଛୁ? ହଁ, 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 ଶୁନିଛେଁ, ଶୁନିଛେଁ। ଆନାକୋଣ୍ଡାକେ ଦୁହି ଖାକେ ଚେପେ କରି ଘେସରାତେ ନଉଥିଲି ଘରକେ। ହେ ଗୁରୁ, ତମେ ତ ଡେଣୁ ଦେଖିଲେ ଡରସ, ଆନାକୋଣ୍ଡାକେ ଚେପଉଥିଲ। କାଁ ବୋଇଲୁ? ଡେଣୁ ନା ଧରୁଛେ, କାଲିର ଇ ଛୋଟ ସାପଟି। ହେଁ? ଆନାକୋଣ୍ଡା ଅଜୁଗର ନାଁ ଶୁନିଛୁ? ପପଲାସି। ଶୁନ ତ ଗୁରୁ, ଇମାନକେ ଧରଲେ କାଣା ହେବା? ହଁ। ନାଗ ନାଗିନକେ ଯୋଉ ଧରମା ଯୋଉ, ହେ ମଣି କେତେ କାମ ଦେବା ତମକୁ ଜାନିଛ? ହେଁ? ହଁ, ଠିକ୍ କହେଲୁ ବାବା କି। ତ ଗୁଟେ କାମ କର। ହଁ ଗୁରୁ। ମୋର୍ ସାଙ୍ଗେ ସାଙ୍ଗେ ଚାଲ୍ ଖୁଜମା। ହଁ ଗୁରୁ। ହେଲା? ହଁ। ପୁରା ପାଇଲେ ମଣି ଆମକେ ଦରକାର। ହଁ। ତ ଚାଲ୍। ଦେଖ ତ, ଗାଁର ସମସ୍ତେ ଆଙ୍ଗ ମାରୁଛେ ଯେ, ତୋର ଆଖି ପକ୍ ପଡୁ। ଇ ତ ମାଝିକୁ ନେଇ ଛାଡ଼ଲା, ଆରେ ନାଗିନକେ କାଣା ଛାଡ଼ବା, ହେଁ? ଏ, କାଣା ହଉଛୁ ବେ? ବାବା, ତେ କାଣା ହଉଛୁ? ମୁଇଁ ଇନ ଅଛେଁ, ତୁଇ ଦେଖୁଛୁ, ନାଗ ଅଛେ ତାର୍, ଆର୍ ତୁଇ ଫେର୍ ତାର୍ ନାଗିନ ଆଗକେ ଏନ୍ତା କରି ଆଙ୍ଗ ମାରୁଛୁ। ଦେଖବୁ କାଁ ଏଛେନ୍, ଚୁଠେ ମାରମି ଇନ। ହାଁ? କାଣା ହଉଛୁ ତୁଇ? ଏ, ତମର ଯାହା ଇନ ନୃତ୍ୟ କଲ କଲ, ଇହାଚିନ୍ ବାବାର ଅଧୀନ ଥି ଅଛ। ବାବାର ଅଧୀନ ଥି ତୁଇ କାଣା ହଉଛୁ ତୁଇ? ଇ ବାବା ରହି ନାଇଁ ଦିନ, ଚାଲ୍, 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 ଇନୁ ପଲଉ। କୁକୁର ଲେଖେ ଶୁଙ୍ଗି ଶୁଙ୍ଗି ଇ ପଦମପୁରକେ ପୁଇ ପଲେଇ ଆଇଲୁ। ତୁଇ ଆମକୁ କେନ୍ସି ରହି ବସି ନାଇଁ ଦଉ କାଏ? ହେଲେ ତତେ ମୁଇଁ ନାଇଁ ଛାଡ଼େ। ତୋର୍ ଘରେ ତାକେ କହ ମଣି ଉକଲାବା। ମଣି ନାଇଁ ଉକଲାବା ନା, ମୁଇଁ ଶୁଙ୍ଘି ଶୁଙ୍ଘି ଇଠାନକେ ଆଇଛେଁ ମଣି ନେବାର୍ ଲାଗି। କାଣା ହଉଛୁ ରେ? ଭୈରବନାଥ, ତଇ କାଣା ଭାବଲୁ ଇଟା, ଆଣ୍ଡୁ ପାଣ୍ଡୁ ସାପ ଭାବଲୁ କେ? ଦୁଃଖର ନାଗ ବେ। ଫକ ଫକ ମାରିଦେମି ନ, ବୁଝଲୁ? No, no, no. କାଣା ହଉଛୁ ତୁଇ ବୋଲୁଛେଁ? ଭୈର, ନାଗମଣି, ନାଗମଣି ହେଇ ହେଇ ତୁଇ ଆମକେ ପୁରା ଜଙ୍ଗଲୁ ଖେଦି ଆନିଛୁ। ତୋର ଟଣ୍ଟି ଆଜ୍ ଚିପମି। ଏଇ! ଏଇ! ବାବା ଭୈରବ! ଏଖେ ଚୁଠେ, ବୁଝଲୁ? ମଣି ନିକାଲ। ଚୁପ୍! ନନସେନ୍ସ! ମଣି, ମଣି ଖାଲି କହି କହି ଦିମାଗ ଖରାପ କରିଦେଲାନ। ମଣି ନିକାଲ। ମୋର୍ ନାଗିନକେ ତୁଇ ଟଚ୍ କରମି ବୋଲୁଛୁ? ଦେଖବୁ କେଁ ଏଖେ ଚୁଠେ। ବାବା, ଇନେ ଜୀବନ ଯିବାର ଜିନିଷ ହେଲାନ ବେ ବୁଆ। ଇନେ ମତେ ରହେବାର୍ ନାଇନ। ତମେ ବାବା ହୋ କି କାଣା ଅଛ ମୁଇଁ ଜାନଲି ନ, ମୁଇଁ ଚାଲଲି। ନାଇନ କାଁ ରେ ବାବା? ଶଲା ଜଙ୍ଗଲେ ରହି ନାଇଁ ଦେଲୁ, ନାଇଁ ଦେଲୁ, ଆମକେ ଇନୁ ବି ରହି ନାଇଁ ଦେବାର୍। ଆଏଜ୍ ତୋର୍ ଦେଖୁଥା, କେନ୍ତା ତୁଇ ମଣି ନଉଛୁ ଯେ ଆମେ ବି ଦେଖୁଛୁଁ। ଆଉ ମୁଇଁ ଏନ୍ତା ନାଇଁ ହୁଏ। ନାଇଁ ହୁଏ। ଏଛେନ୍ କେନ୍ତା ଲାଗୁଛେ? ଡର ଲାଗୁଛେ। ମୋର୍ ଭୁଲ୍ ହେଇଗଲା। ନାଗିନ୍ ଡାନ୍ସ ନାଚବୁ ଇନ, ବୁଝଲୁ? ଭୁଲ୍ ହେଇଗଲା, ମୋର୍ ଭୁଲ୍ ହେଇଗଲା। ତତେ ପରେ ନାଗମଣି ଦରକାର ଥିଲା। ନାଗମଣି? ନେ। ଏ ବୁଆ। ବୁଆ, ଇଟା ଅର୍କେଷ୍ଟ୍ରା ବାବା। ନକଲି ମାଲ୍। ମୋର୍ ଭୁଲ୍ ହେଇଗଲା। ଆଉ ନାଇଁ କରେ ହେନ୍ତା କେବେ। ଏ ମା। ଏ ମା, ଏ ବୁଆ କାଣା? ବିନ୍ ଫୁକେ ଫୁକେ, ବିନ୍ ଫୁକେ ଆମକୁ ମାରବାର୍ କେ ଚାହୁଁଥିଲୁ। ଅଠନିଆ ନଚେଇଛେ ଇ। ମୋର୍ ଭୁଲ୍ ହେଇଗଲା। ଏ ମା। ଏ ମା ଗୋ, ମରି।